ବହୁତ ସୁନ୍ଦର କ୍ୱେଶ୍ଚନଟେ। ଆଉ ମୋର ଆପ୍ରୋଚଟା ଦେଖ, କ୍ୱେଶ୍ଚନ ଯେତ୍କି ସୁନ୍ଦର, ତାରନୁ ଆପ୍ରୋଚଟା ଆର୍ ସୁନ୍ଦର ଲାଗ୍ବା ତମକୁ। ଇନ କହିଛେ, ଗୁଟେ କଲେଜରେ 25,000 ଷ୍ଟୁଡେଣ୍ଟ ଅଛନ୍, ସେ ଭିତରୁ 55% ପିଲା ଆନ୍, 45% ଟୁକେଲ ଆନ୍, 50% ପିଲା ଫେଲ୍ ହେସନ୍, 30% ପିଲା ଟୁକେଲ ଫେଲ୍ ହେସନ୍, ତ ଟୋଟାଲ କେତେ ପରସେଣ୍ଟ ପାସ୍ ହେସନ୍ ବୋଲି କହୁଛେ। ଯଦି 50% ପିଲା ଫେଲ୍ ହେଇଛନ୍, ତ 50% ପାସ୍ କରିଥିବେ, 30% ଟୁକେଲ ଫେଲ୍ ହେଇଛନ୍ ବୋଇଲେ 70% ପାସ୍ କରିଥିବେ। ଇତାକର ଏଭାରେଜ ପରସେଣ୍ଟେଜ ବାହାର କରୁଁ, କେତେ ପାସ୍ ହେଇଛନ୍ ଯେ। ଇ 55କେ ମୁଇଁ କାଟି ଦଉଛେଁ 5ରେ, ଏଟା ହେଲା 11ଟା, ଏଟା ହେଇଗଲା 9, 11, 9, 20। ଏବେ ଟୋଟାଲ 20ଟା ଅଛନ୍ ଷ୍ଟୁଡେଣ୍ଟ ବୋଲି ଭାବ। ଇ 11 ଜଣଙ୍କର 50%, 9 ଜଣଙ୍କର 70%। ଇତାକର ବି ମିନିମମ୍ 50 ଅଛେ, ଇତାକେ ମୁଇଁ 50 ପ୍ଲସ୍ 20 ଲେଖି ଦେଇ ପାରମି। ତ ଇନ ବି ଯଦି 50, ଇନ ବି 50 ହେଇଥିତା, ଟୋଟାଲ 50 ହେଇଥିତା। ଇନୁ ଏକ୍ସଟ୍ରା କେତେ ଆସଲା? 20 ଆସଲା। ନଅ ଲୋକର 20 20 ଏକ୍ସଟ୍ରା ଆସଲା। ଆଉ ଟୋଟାଲ କେତେ? 11 ଆଉ 9, 20 ଅଛନ୍ ବୋଇଲେ ସେଟାକୁ ଫେର ଭାଗ କରିଦେମି 20ରେ। ତ ଆଗରୁ 50 ମିନିମମ୍ ଥିଲା, ଏବେ 20 20 କଟିଗଲେ ଫେର 9 ଏକ୍ସଟ୍ରା ଆସିଗଲା। ତ ଇତାକର ଯେନ୍ ଏଭାରେଜ ପାସ୍ ପରସେଣ୍ଟେଜ ହେଇଯିବା, 59% ହେବା। ତ ମୋର ରିଜଲ୍ଟ ଯେନ୍ଟା ହେବା, ଟୋଟାଲ କେତେ ପାସ୍ କରବେ? 59% ଅଫ 25,000 ହେଲା। 25 ନୁଆ, ଏନ 0 ବସିଗଲା, 25 ନୁଆ 225, ହାତେ ରହେଲା 22, 25 ପଞ୍ଚା 125, 125 ଆର୍ 22, 147, 14,750 ମୋର ଆନ୍ସର ଆସିଯିବା, ଅପସନ୍ D ରେ ଅଛେ। ଆରାମରେ ଭିଡିଓ ଦେଖ, ବୁଝି ଯାଇ ପାରବ, ଏପ୍ରୋଚଟା ଭଲ୍ ଲାଗବା ନିହାତି ଭାବେ। କ୍ୱେଶ୍ଚନଟା ଦେଖ, ଏଟା ଏଭାରେଜ ବାଲା କ୍ୱେଶ୍ଚନ। ତୁମେ କେନ୍ତା କରି କରସ ପିଲାମାନେ ଦେଖ। ଯଦି XY ଧାରା ନେଇକରି କରବ, କେତେ ଟାଇମ ଲାଗବା, ତୁମେ ଟିକେ କରି ଦେଖ, ଭିଡିଓକେ ପଜ୍ କର, ଆର୍ ମୋର କରବାର ତରିକାଟା ଦେଖ, ଡିଫରେନ୍ସଟା ଜାନି ପାରବ। ଇନ କହିଛେ ଗୁଟେ ସ୍କୁଲରେ 60ଟା ଷ୍ଟୁଡେଣ୍ଟ ଅଛନ୍, ଆର୍ ଗୁଟେ ଥିରେ 65ଟା, ଆଉ ଗୁଟେ ଥିରେ, ତିନିଟା ସ୍କୁଲ ଅଛେ, ସେନ 70ଟା ଅଛନ୍, ଆଉ ସେ ତାକର ଏଭାରେଜ ମାନେ ଦେଇଛେ 60, 65, 70। ତ ଟୋଟାଲ ତିନି ସ୍କୁଲର ଏଭାରେଜ କେତେ ହେବା ବୋଲି କହିଛେ। ଦେଖ, ଇ ଯେନ୍ ଏଭାରେଜକେ ଆମେ କିଛି ବି ମାନି ପାରମା, ତ ମୁଇଁ 65 ମାନିଦେନି। ସବୁ ତିନି ସ୍କୁଲର ଏଭାରେଜ 65 ମାନିନି, ତ ଇନୁ କେତେ କମିଗଲା? ମାଇନସ୍ 5 କମିଯିବା। ଇନୁ କେତେ ଅଧିକା ହେଇଯିବା? ପ୍ଲସ୍ 5 ହେଇଯିବା। ଇନୁ 60ଟାକେ ମାଇନସ୍ 5, ଆର୍ ଇଟା 70ଟା ପ୍ଲସ୍ 5 ବୋଇଲେ 60 ଇଣ୍ଟୁ 5 ପ୍ଲସ୍ 10 ଇଣ୍ଟୁ 5 ଲେଖିପାରମି ମୁଇଁ। ଆଉ ଇଟା 60 ମାଇନସ୍ 5, 60 ଇଣ୍ଟୁ ମାଇନସ୍ 5। ତ ଇ ଯେନ୍ ପ୍ଲସ୍ 5, ଇ ମାଇନସ୍ 5କେ କ୍ୟାନସେଲ କଲା, ତ ମୋର୍ ପାଖେ ଖାଲି 10 ପଞ୍ଚା 50, 50 ଅଧିକା ଆସିଗଲା, 50 ଅଧିକା ଆସଲା। ଆର୍ ଇ 50କେ, 65 ତ ଆମର ଏଭାରେଜ ଥିଲା, ମାନିଛୁଁ, ଇ 50 ଯେନ୍ ଅଧିକା ଆସଲା, ଇ 50ଟାକେ ଇ ସମକିରର ଭାଗେ ଭାଗ କର୍ମା। 60, 65 ଆର୍ 70ର ଟୋଟାଲ ମିଶେଇକରି ଯେତ୍କି ହେବା, ସେଟା ତ 50ରୁ କାହିଁରେ କେତେ ଅଧିକା ହେଲାନ। ଯଦି 50 ହେଇଥିତା, ଯଦି ଇଟା ଯଦି 50 ହେଇଥିତା, 1ଟେ ଆସିଥିତା, 50ରୁ କାହିଁ କେତେ ଅଧିକା ହେଲାନ, ମାନେ 1ରୁ କମ୍ ଆସବା। ତ ମୋର ଏଭାରେଜ ଯେନ୍ ହେବା 65 ପ୍ଲସ୍ ସମଥିଙ୍ଗ ପଏଣ୍ଟରେ ଆସବା, 66କେ ନାଇଁ ଯାଇପାରେ। ଗୁଟେ ନ ଅପସନ୍ ଅଛି 65ରୁ ଟିକେ ଅଧିକା, ଅପସନ୍ D answer. ଯଦି ବୁଝିପାରିଲ ବହୁତ ଭଲ କଥା, ଯଦି ନାଇଁ ବୁଝିପାରିଲ ବାରମ୍ବାର ଦେଖ, ବାର ବାର ଦେଖ, ବୁଝିଯିବ। ତାର ବାହାରେ ବି ଆମର୍ ଚ୍ୟାନେଲରେ ଏଭାରେଜ ବୋଲି ଗୁଟେ ପ୍ଲେଲିଷ୍ଟ ଅଛେ, ସେନକେ ଯାଅ, ଏଭାରେଜର କନସେପ୍ଟଟା ଆରାମରେ ବୁଝିପାରବ। ହେଲା।